ଜୁହାର, ବୈଶାଖ ମେଲା ପାର୍ଟ 3ରେ ଆପଣମାନଙ୍କୁ ଫେର୍ ଥରେ ସ୍ୱାଗତ କରୁଛେଁ। ଦେଖୁନ୍, ଆଉ ଇଟା ପିଲାମାନେ କେନ୍ତା ସଡୁଛନ୍। ଆମେ ଇ ଜାଗାକେ ଏକା ଗାଧି ଯିମୁ ବୋଲିକରି ପୁରା ମାଇଣ୍ଡ ସେଟ୍ କରିଥିନୁ, ଆଉ ଇ ଜାଗାରେ ଏକା ଗାଧଲେ ବଢ଼ିଆ ଲାଗ୍ସି ବୋଲିକରି ଇଟା ଗାଧି ଆସିଛୁଁ। ଆଉ କେନ୍ତା ସଡୁଛନ୍ ପିଲାମାନେ, ତାପରେ ଟୁକେଲ୍ ମାନେ ନାଇଁ ସଡିବା ତାଲ୍, ବାକି ଟୁକେଲ୍ ମାନେ ଜଣେ ବି ସଡି ଗଲେ ନାଇକେ ଟୁକେଲ୍ ମାନଙ୍କର ଚାନ୍ସ ହେଇଯାଉଥିଲା। ବଏଲେ ଦେଖୁନ୍, ନାଇଁ ସଡିବା ତାଲ୍ ବଡ଼ମା ଗୁଟେ ଇହାଦେ ବସି ପଡ଼ଲେ। ତ ବଡ଼ମା ବସି ପଡ଼ଲା ପରେ ବଡ଼ମା ସଡୁଛନ୍ ବଏଲେ ନାଇକେ ଆମର ଗ୍ୟାଙ୍ଗ ଇଟା ପଲେଇ ଆସୁଛୁଁ ରେ ବୁଆ ସଭେ। ତାପରେ ପରେ ପରେ ଆଉ ଅଲଗା ଟୁକେଲ୍ ମାନେ ବି ସଡିବାର୍ ଲାଗି ପଲେଇ ଆସୁଛନ୍, କାଏଁଥିର୍ ଲାଗି ବଏଲେ ଚାନ୍ସ ନାଇଁ ଦଉଥିବେ ନା, ହେଥିର୍ ଲାଗି। ଆଉ ଆସ୍ଲେ କେତେ ଥଣ୍ଡା ଲାଗୁଥିଲା, ସଡି କରି ପାଏନ୍ରେ ଝପେଲା ବେଲେ ପୁରା ବଢ଼ିଆ ଲାଗୁଥିଲା। ତୋର୍ ଉପରେ ମୋର୍ ଉପରେ ତ ଏନ୍ତା ହେବାର୍ ଲାଗି ପଡ଼ି ଯାଉଥିଲା, ଜଲ୍ଦି ଉଠବାର୍ ଲାଗି ପଡୁଥିଲା, ନାଇଁ ଉଠଲେ ଫେର୍ ପଛଆଡ଼େ ଯେ ଆସ୍ବା ସେ ପୁରା ଲାତେ ମାରିଦେବା। ତ ଇନୁ ଫେର୍ ଆମେ ପଲେଇ ଯାଏସୁଁ ତଲ୍କେ। ତଲ୍କେ ଦେଖୁନ୍, ଇନ ପୁରା ଝରନା ଏନ୍ତା ପାଏନ୍ ବହୁଛେ। ଆଉ ଇନ ମୁଡ଼୍ ବି ଛଡ଼ାଲୁ, ସାମ୍ପୁ ନେଇଥିନୁ। ଆଉ ଇନୁ ସାବୁନ୍ ସୁବାନ୍ ଲଗେଇ କରି ଗାଧି ସାରିଲା ପରେ ଫେର୍ ଟିକେ ପଲେଇ ଯାଏସୁଁ ତଲ୍କେ। କାଏଁଥିର୍ ଲାଗି ବଏଲେ ତଲେ ଫେର୍ ବନ୍ଧ ଏନ୍ତା ଟାଇପ୍ ଅଛେ। ତ ମୀନାକେ ବଏଲି ମୁଇଁ, ମୋର୍ ଖନ୍ଦୁ ତୁଇ ଡେଗା ବଏଲାକେ। ତାପରେ ମୀନା ହଁ ବଏଲା। ଆଉ ଦେଖୁନ୍, ମୀନା ଇଟା ପୁରା ଏନ୍ତା ଡେଗଉଛେ, ଏନ୍ତା ଡେଗାଲେ ବହୁତ୍ ଭଲ୍ ଲାଗ୍ସି। ତାପରେ ମନ୍ଦିର୍ ମୁନ୍ଦାର୍ ଯାଇକରି ଫେର୍ ଆମେ ପଲେଇ ଯାଏସୁଁ ଖାଏବାର୍ ଲାଗି। ତ ଖାଏବାର୍ ଲାଗି ପଲେଇ ଆସ୍ଲା ପରେ ଦେଖୁନ୍, ଇଟା ଭାତ୍ ଦେଇ ଦଉଛନ୍। ଇନ ଅଛେ ଚାରିଟା ଆଇଟମ୍, ଯେନ୍ଟା କି ଦାଏଲ୍, ଖଟା, ତରକାରୀ ଆଉ ପାଇସ୍। ଖଟା ବଏଲେ ଇଟା ହେଲା ମାଖନ୍ ଖଟା। ତ ମୁଇଁ ମାଖନ୍ ତୁନ୍ ନାଇଁ ଖାଏଁ ଭଲ୍ସେ, ବାକି ଇ ଖଟା ଏତେ ଭଲ୍ ଲାଗୁଥିଲା ଯେ ମତେ ଖାଏବାର୍ ଲାଗି ପଡ଼ଲା ଇନ। ଆଉ ମୁଇଁ ପାସ୍ରି ବି ନାଇଁ ପାରେ ତାର୍ ରେସିପି, ବାକି ରେସିପି ନି ଜାନି ନା ହେଲେ ଘରେ ବି ବନେଇ ହେତା। ତ ଦେଖୁନ୍, ତାପରେ ଇଟା ଆମେ ଖାଇ ଖୁଆ କରି ଫେର୍ ପଲେଇ ଯିମୁ ଷ୍ଟେସନ୍କେ। କାଏଁଥିର୍ ଲାଗି ବଏଲେ ଆମକୁ ଫେର୍ ଗାଡ଼ି ଧର୍ କରି ଫେର୍ ଯିବାର୍ ଅଛେ ଟିଟଲାଗଡ଼। ଦେଖୁନ୍, ଫେର୍ ଇନ ମତେ କେନ୍ତା ଆଲୁଟେ ଦେଇ ଦେଇଛନ୍। ଷ୍ଟେସନ୍କେ ପଲାବାର୍ ଲାଗି ଆମେ ରେଡ଼ି।